ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ମୁଇଁ ଶୁଭଶ୍ରୀ ଆପଣମାନଙ୍କୁ ସମ୍ବଲପୁରୀ ରେସିପି ଚ୍ୟାନେଲ୍ରେ ସ୍ୱାଗତ ଜଣାଉଛି। ତ ଆପଣମାନେ ଦେଖିପାରୁଥିବେ କି ମୁଇଁ ଗୁଟେ ଜାଗାରେ ନଡ଼ିଆ ନେଇଛେଁ। ଇ ନଡ଼ିଆଟା ଆମର୍ ଘରେ ନୂଆଖାଇ ଯେନ୍ ହେଲା, ସେଟା ଅଗଲି ଯାଇଥିଲା। ତ ଭାବଲି କି ଆଜି ନଡ଼ିଆ ଚଟଣିଟା ଆପଣମାନଙ୍କର୍ ସାଙ୍ଗେ ସେୟାର କରମି ବୋଲି। ତ ଚାଲୁନ୍ ବନାମା ନଡ଼ିଆ ଚଟଣି। ପହେଲାରୁ ମୁଇଁ ଗୁଡ଼ାରେ ତାହାକେ କେଞ୍ଚି ଦେଲି, ଆଉ ଇହାଦେ ଚାମୁଚରେ ତାହାକେ ବାହାର କରଉଛେଁ, ଆଉ ତାର୍ ପରେ ଆମେ ତାହାକେ ଧୁଇଦେମା। ନଡ଼ିଆକେ ଭଲ୍ ଭାବେ ଧୁଇଦେମା। ତାର୍ କଦର୍ ମାନେ ହଉ କି ତାର୍ ଯେନ୍ କୁଟି କଚରା ଟିକେ ଟିକେ ଲାଗିଛେ, ସେଟା ଭଲ୍ ଭାବେ ଧୁଇ ହେଇଯିବା। ତ ମୁଇଁ ଟିକେ ତାହାକେ ରେତି ରେତି ଧୁଇଦେଲି, ଆଉ ଗୁଟେ ଛାନ୍ନିରେ ତାହାକେ ବାହାର କରେଇଦେଲି। ନଡ଼ିଆଟା ଟିକେ ବଡ଼୍ ବଡ଼୍ ସାଇଜ୍ ଥିଲା, ହେଥିର୍ ଲାଗି ମୁଇଁ ତାହାକେ ଟିକେ ଛୋଟ୍ ଛୋଟ୍ କରି କାଟି ଦଉଛେଁ, ଯେନ୍ତା କି ନଡ଼ିଆ ଭଲ୍ ଭାବେ ଭାଜି ହେବା। ହେଥିର୍ ଲାଗି ଆପଣମାନେ ବି ଛୋଟ୍ ଛୋଟ୍ କରି ଟିକେ କାଟିଦେବେ। ତ ପହିଲାରୁ ମୁଇଁ ଗୁଟେ ଗରମ କଢ଼େଇରେ ତେଲ୍ 1.5 ଚାମଚ ଦେଲି। ତେଲ୍ଟା ଭଲ୍ ଭାବେ ଗରମ ହେଇ ସାରିଲାନ, ତାର୍ ଉପରେ ସେ ନଡ଼ିଆ କାଟଲାଟାକେ ଦେଇଦେଲି। ଆଉ ତାହାକେ ଲାଲ୍ ହେବାର୍ ତକ୍ ଭାଜୁଥିମା। ମଝିରେ ମଝିରେ ସବୁବେଲେ ଟିକେ ଟିକେ ଭାଜୁଥିବେ, ନାଇଁ ହେଲେ ତଲି ଲାଗିଯିବା। ନଡ଼ିଆକେ ପୁଡ଼ାପୁଡ଼ି ନାଇଁ କରବେ, ନାଇଁ ହେଲେ ଟେଷ୍ଟଟା ପୁରା ବିଗିଡ଼ି ଯିବା। ଦେଖୁନ୍, ଟିକେ ଟିକେ ଲାଲ୍ ହେଇ ବସଲାନ। ଆପଣମାନେ ନଡ଼ିଆକେ ଲାଲ୍ ହେବାର୍ ତକ୍ ଭାଜୁଥିବେ। ଲାଲ୍ ହେଇ ସାରିଲା ପରେ ନଡ଼ିଆ, ତାର୍ ଉପରେ ମୁଇଁ ମୁଗ୍ ଦାଲ୍କେ ଦେଇଦେଲି। ମୁଗ୍ ଆଉ ନଡ଼ିଆଟା ଲାଲ୍ ହେବାର୍ ତକ୍ ଆପଣମାନେ ଭାଜୁଥିବେ। ଠିକ୍ ଭାବେ ଲାଲ୍ ହେବାର୍ ତକ୍ ଭାଜି ସାରିଲା ପରେ ମୁଇଁ ତାହାକେ ଥାଲି ଗୁଟେରେ କାଢ଼ିଦେଲି। ନଡ଼ିଆକେ 5-10 ମିନିଟ୍ ଲାଗି ଥଣ୍ଡା ହେବାର୍କେ ଦେବେ। ଥଣ୍ଡା ହେଇ ସାରିଲା ପରେ ମୁଇଁ ତାହାକେ ଗୁଟେ ମିକ୍ସି ଜାର୍ରେ ଦେଇକରି ପିସେଇଦେଲି। ତାର୍ ଉପରେ ନେଲି କଞ୍ଚା ମିର୍ଚା, ଲେସୁନ୍ ଆଉ ଶୁଖା ମିର୍ଚା ଆଉ ନୁନ୍ ଟିକେ, ସ୍ୱାଦ୍ ଅନୁସାରେ ନୁନ୍ ଦେବେ ଆଉ ପାଏନ୍ ଟିକେ ଦେଇକରି ତାହାକେ ପିସେଇଦେଲି। ତାର୍ ପରେ ସେହି କଢ଼େଇରେ ମୁଇଁ ଆଉ ତେଲ୍ ଚାମଚେ ଦେଇକରି ସୁର୍ଷୋ ଦେଇଦେଲି। ସୁର୍ଷୋଟା ଫୁଟି ସାରିଲା ପରେ ତାର୍ ଉପରେ ଦେଲି ଲିସିଙ୍ଗା ପତର୍ ଆଉ ହଲ୍ଦି ଟିକେ ଦେଇକରି ତାହାକେ ଭଲ୍ ଭାବେ ଭାଜିଦେମି। କଲର୍ ଆସ୍ବାର୍ ଲାଗି ଟିକେ କଲର୍ ଗୁଣ୍ଡ ଦେଲି। ଆଉ ଦୁହିଟାକେ ମିକ୍ସ କରି ଭାଜିଦେଲି। ଆର୍ ଯେନ୍ ନଡ଼ିଆଟା ଆମେ ପିସେଇଥିଲା, ତାହାକେ ଦେଇଦେଲି ଆଉ ଭଲ୍ ଭାବେ ତାହାକେ ଘାଣ୍ଟିଦେଲି। ଯେନ୍ତା ସବୁଆଡ଼େ କଲର୍ଟା ଲାଗ୍ବା, ସେ ହିସାବେ ନଡ଼ିଆକେ ଭଲ୍ କରି ଭାଜ୍ବେ। ଭାଜି ହେଇ ସାରିଲା ପରେ ତାର୍ ଉପରେ ପାଏନ୍ ଟିକେ ଦେଇଦେଲି ଯେ ଖତଖତେଇ କରି ନଡ଼ିଆଟା ସିଝିଯିବା। ଆଉ ଟିକେ ପାଏନ୍ ଦେଇନେଲି ଯେ ଭଲ୍ ଭାବେ ସିଝବା। ନଡ଼ିଆଟା ସିଝିଗଲେ ନଡ଼ିଆଟା ଫୁଲା ଫୁଲା ହେଇଯାଏସି, ତ ସେଥିର୍ ଲାଗି ଟିକେ ପାଏନ୍ ଟିକେ ଦେଇକରି ଭଲ୍ ଭାବେ ଭାଜିଦେଲି। ଦେଖୁନ୍, ପାଏନ୍ ଟିକେ ମରି ବସଲାନ। ପାଏନ୍ଟା ପୁରା ଭାବେ ଶୁଖିଗଲା। ତ ଫାଇନାଲି ଆମର୍ ନଡ଼ିଆ ଚଟଣିଟା ରେଡ଼ି ହେଇଗଲା। ଆମର୍ ସମ୍ବଲପୁରୀ ରେସିପି ଚ୍ୟାନେଲ୍ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ତ ସମସ୍ତଙ୍କୁ ମୋର୍ ଆଡ଼ୁ ନୂଆଖାଇ ଜୁହାର, ଜୟ ମା ସମଲେଇ।